3 ମାସ ଆଗରୁ ଯଶବନ୍ତ ସାଗର ଅଫିସିଆଲ ୟୁଟ୍ୟୁବ ଚ୍ୟାନେଲରେ ଗୁଟେ ବହୁତ ସୁନ୍ଦର ସଙ୍ଗ ଆସିଥିଲା ପାଗଲିରେ, ଯେନ୍ ଗୀତକେ ଗାଇଥିଲେ ଉମାକାନ୍ତ ବାରିକ ଦାଦା, ଅର୍ଚ୍ଚନା ପାଢ଼ୀ, ଯଶବନ୍ତ ସାଗର ଆଉ ଯୋଗେଶ ଜୋଜୋ। ଇହାଦେ ସେ ଚ୍ୟାନେଲରେ ଆସୁଛେ ଆଉ ଗୁଟେ ସୁନ୍ଦର ସଙ୍ଗ। ଆସୁନ୍ ଜାନମା ତାର ବାବଦେ। ଭିଡିଓଟାକେ ଲାଷ୍ଟ ତକ ଦେଖୁନ୍, ଆମର ଚ୍ୟାନେଲକେ ସବସ୍କ୍ରାଇବ କରି କରି ପାଖେ ଥିବାର ବେଲ୍ ଆଇକନ୍ ଦବେଇ ଦଉନ୍। ଜୁହାର, ମୁଇଁ ଆପଣମାନକେ ସ୍ୱାଗତ କରୁଛେଁ ସମ୍ବଲପୁରୀ ରିଭ୍ୟୁଜ୍ ନେ। ଯଶବନ୍ତ ସାଗର ଅଫିସିଆଲ ୟୁଟ୍ୟୁବ ଚ୍ୟାନେଲନେ ଆସୁଛେ ଗୁଟେ ସୁନ୍ଦର ସମ୍ବଲପୁରୀ ସଙ୍ଗ ଭଲ୍ ପାଇକରି ଛାଡ଼ିଦେଲୁ। ଗୀତକେ ବହୁତ ସୁନ୍ଦର କରି ଗାଇଛନ୍ ବଲାଙ୍ଗୀରର ଗେହ୍ଲେରାନୀ ଡକ୍ଟର ଅର୍ଚ୍ଚନା ପାଢ଼ୀ ଆଉ ତାଙ୍କେ ସାଥ ଦେଇଛନ୍ ଯଶବନ୍ତ ସାଗର। ଗୀତକେ ବହୁତ ସୁନ୍ଦର କରି ଲେଖାରେ ସଜେଇଛନ୍ ଶରତ ବୁଡ଼େକ ଆଜ୍ଞା ଆଉ ସଙ୍ଗୀତରେ ସଜେଇଛନ୍ ମଣ୍ଟୁ ସାଗର। ସଙ୍ଗର ପ୍ରୋମୋର ଲିଙ୍କ ଆମ ଡେସ୍କ୍ରିପସନରେ ଅଛେ, ଆପଣମାନେ ଯାଇକରି ଦେଖିପାରବେ ଆଉ ଯଶବନ୍ତ ସାଗର ଅଫିସିଆଲ ୟୁଟ୍ୟୁବ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ଆଜିର୍ ଲାଗି ଏତ୍କି, ଫେର୍ କେ ଭେଟ୍ ହେମା ଗୁଟେ ନୂଆ ସୁନ୍ଦର ଭିଡିଓ ନେ। ଜୁହାର, ଜୟ ମା ସମଲେଇ, God bless you all.